ଜୁହାର, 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 ଆମକେ ଜୁହାର, ତମକେ ଜୁହାର, ସବକେ ଜୁହାର। ମୋର୍ ନାଁ ୟଶ ବାରିପୁର ଖସଖସ। ଗାଇସ୍, ମୁଇଁ ତମକେ ଆଜ୍ ଏନ୍ତା ଭିଡିଓଟେ ଦେଖାମି ଯେ କିନି ତମକେ ପୁରା ହାଏ ଲାଗବା, ପୁରା ଲାଷ୍ଟ ତକ୍ ଦେଖ। ଆଚ୍ଛା। ଆଜ୍ କା ଆମର୍ ଗାଁ ଡଁଡ୍ ହେବାର ଥିସି, ସଜା ବୁଜା କରୁଥିସନ୍, ତ ଆଗକେ ଚାଲ ତମକେ ଡଁଡ୍ ଦେଖାମି। ଆର୍ ଇ ବାବୁକେ ଦେଖ, ସେ ଡଁଡ୍ ବାଲେ ନି ଆବାର ଆଗନୁ ଇ ବାବୁ ଢୁମ୍ ଢାମ୍ କରୁଛେ, ତ ଇଟାକେ ହେଥିର୍ ଲାଗି କହେସି। ଇଥି ମୁଇଁ ମୋର୍ ଏରିଆକେ ନି ଆବ ବୋଲସି। ତାରପରେ ଫେନ୍ ଇଟା ଡଁଡ୍ ବି ଷ୍ଟାର୍ଟ ହେଇଗଲା, ପୂଜା ପାଠ ଚାଲିଛେ, ତ ଆଗକେ ତମକେ ଡଁଡ୍ ଦେଖାମି ଚାଲ। ଆର୍ ମୁଇଁ କିଛି ନି କହେନୁ, ଆଗକେ ତମେ ଦେଖ ଡଁଡ୍ କେନ୍ତା ନାଚୁଛନ୍। ପୁରା ହାଏ ଲାଗବା। ତାରପରେ ଫାଇନାଲି ଇଟା ଡଁଡ୍ ବି ଷ୍ଟାର୍ଟ ହେଇଗଲା। ଆର୍ ଢୁଲିଆ ତ ଜିନିଷ ଏବେ କଲରିଂ କଲରିଂ ହେଇଯାଉଥିଲା ଯେ ମୁଇଁ ଢୁଲିଆ ଲାଇଟ୍ ଖାଇକରି ପଲେଇଛେ କାରେ ବୋଲଥିନି ମା। ହଁ, ତୁମେ ବିଶ୍ୱାସ ନି କରବ ପୁରା। ତାରପରେ ଇଟା ଫାଇନାଲି ଡଁଡ୍ ବି ଷ୍ଟାର୍ଟ ହେଇଗଲା। ପହେଲା ଡଁଡ୍ ଥି କିଏ ବାହାରସି ତମେ କମେଣ୍ଟରେ ଟିକେ କହେବ। ଆରୁ ଇ ତ ଯେନ୍ ହିସାବେ ନାଚୁଥିଲି ଯେ ପୁରା ହାଏ ଲାଗ୍ସି। ଆର୍ ତୁମେ ବି ଟିକେ ଲାଷ୍ଟ ତକ୍ ଦେଖ, ପୁରା ହାଏ ଲାଗବା। ଇଏ ବାଗୋ, କ୍ୟା କହୁଁ ରେ? ତାରପରେ ଏଇ ନନି ନାଚି ଦେଖି ତ ବୁଢ଼ୀ ମାନେ ବି କହି ପକାସନ୍ ହୋ। ଛି, ଆମର୍ ଦିନେ ଏନ୍ତା ନାଇଁ ଥାଏ ରେ ଭାଇମାନେ। ମୁଇଁ ଜାନୁଛେଁ ଆଜିର୍ ଭିଡିଓଟା ଟିକେ ବହୁତ ଲମ୍ବା ହେଇଗଲାନ। ତମେ ଯଦି ପାର୍ଟ 2 ଭିଡିଓ ଯଦି ଦେଖବାର୍ କେ ଚାହୁଁଛ ବୋଇଲେ ପାର୍ଟ 2 କମେଣ୍ଟ କର, ଆର୍ ଏ ଭିଡିଓ କେନ୍ତା ଲାଗେ ଟିକେ କମେଣ୍ଟ କରବ, ଆର୍ ପାର୍ଟ 2 ଭିଡିଓ ପୁରା ଜଲଦି ଆସବା, ତମର ହାଏ ଲାଗବା। ତ ଆଜିର୍ ବ୍ଲଗ୍ ଏତ୍କି ଥିଲା, ଫଲୋ ଟେ କରିଦେବ, ଆରୁ ୟୁଟ୍ୟୁବରେ ଦେଖୁଛ ବୋଇଲେ ସବସ୍କ୍ରାଇବ୍ ଟେ କରିଦେବ। ଫେର୍ ଜଲଦି ପୁରା ଆନୁଛେଁ ପାର୍ଟ 2 ଭିଡିଓ।